ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ମୁଇଁ ତ ବହୁତ ଭଲରେ ଅଛେଁ। ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲରେ ଥିବେ ଆଉ ବହୁତ ଖୁସିରେ ବି ଥାଉନ୍। ଆଉ ଗୁଟେ ନୂଆ ଆଣ୍ଡ ଫ୍ରେଶ୍ ବ୍ଲଗ୍କେ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ। ତ ଚାଲୁନ୍, ଆଜିର ବ୍ଲଗ୍ଟା ଷ୍ଟାର୍ଟ କରିଲି ମୁଇଁ ସକାଳୁ ସକାଳୁ ପୂଜା ଘରନୁ। ପୂଜା ପୂଜି କରି ସାରିଲି ଆଉ ଦେଖୁନ୍, ତାର ବାପାକେ ଦେଇଥିଲି ନାସ୍ତା, ତ ସେମାନେ ଖାଉଛନ୍ ନାସ୍ତା। ଏଟା ପୁଡ଼ି ଆଉ ତରକାରୀ ବନା ହେଇଥିଲା ଆମର ଘରେ, ଆଜି ନାସ୍ତା କରାହେଇଥିଲା। ତ ଦେଖୁନ୍, ଏଟା ନାସ୍ତା ତାପରେ ଖାଇକିରି ଯିବେ ଇହାଦେ ଦୁକାନ। ତ ତେହେରୁ ଛୁଆମାନେ ଟିଉସନ୍ ଯାଇଥିଲେ ଆଉ ଟିଉସନ୍ନୁ ପଲେଇ ଆଇଥିଲେ ନ, ତ ତାକର୍ ସାଙ୍ଗେ ମୁଇଁ ଏଟା ଗାଧି ସକାଲୁ ତ ସାରିଥିଲି ନ, ତ ଏଟା ଛୁଆମାନଙ୍କର ସାଙ୍ଗେ ମୁଇଁ ବି ନାସ୍ତା କରି ପକାସି ବେଲେ ନାସ୍ତା କରୁଛେଁ। ଦେଖୁନ୍, କେନ୍ତା ଜ୍ୟାକେଟ୍ ପକେଇଛନ୍ ସବୁଆଡ଼େ, ପଢ଼ିକିରି ଆଇଲେ ବେଲେ ହେନ୍ତା ଫିକିବେ ଛୁଆମାନେ ସବୁଦିନ। ତ ଦେଖୁନ୍, ଇହାଦେ ଆମେ ବି କର୍ମୁ ନାସ୍ତା। ତ ବାବୁ କହୁଥିଲା କି ନାଇଁ, ମୁଢ଼ି ମିକ୍ସଚର୍ ଫେର୍ ଖାଇମି ବେଲା, ତ ମୋର୍ ଅଭ୍ୟାସ ତାକୁ ବି ଲାଗିଗଲାନ ବେଲେ ମୁଇଁ ତାକୁ ମନା କଲି। ତ ଆଜିକା ଖାଏମା ନାଇଁ ମୁଢ଼ି ମିକ୍ସଚର୍, ଆଜି ଆଉ ତିନି ଜଣ ପୁଡ଼ି ଖାଏମା ବେଲେ ଆଉ ପୁଡ଼ି ବାହାର କଲୁ ଆଉ ଖାଇଲୁ ବେଲେ କିନି ମୁଇଁ ତ ଖାଇଲି ତାକର୍ ସାଙ୍ଗେ, ଲେକିନ୍ ଗୁଟେ ପଟ୍ ଖାଇଛେଁ, ପଟେ ତାର୍ ମାନେ ଖାଇଛେଁ ବଲୁନ୍ ତ, ଆର୍ ପୁରା ଘାଏ ଘାଏ ମତେ ଏସିଡ୍, ମୁଇଁ ହେଥିର୍ ଲାଗି ନାଇଁ ଏକା ଖାଏଁ। ଆଉ ଦେଖୁନ୍, ଛୁଆମାନେ ଏଟା ଦୁଇ ଜଣ ଖାଉଛନ୍, ଆଉ ଏମାନେ ଖାଇ ଖୁଆ ସାରିଲେ ନିକେ ତାହାରୁ ଯିବେ ଗାଧି। ତ ଗାଧି ଗୁଧା ସାରିଲା, ମୁଇଁ ଇଆଡ଼େ ତ ରନ୍ଧା ବଢ଼ା ସବୁ କରି ସାରିଥିଲି ନ ଆଜିକା। ତାକର୍ ଲାଗି ଦାଏଲ୍ ଆଉ ଭଜା ଟିକେ କରିନେଇଛେଁ ଆଉ ଚିପ୍ସ ଟିକେ ବନେଇନେଲି। ତ ସେମାନେ ସବୁଦିନ ଖଟା ବୋଲି କହେସନ୍ ଯେ ମତେ ଖଟା ଇଚ୍ଛା ନାଇଁ ଲାଗଲା ଆଜିକା, ତ ତାହାକୁ ଦେମି, ଦାଏଲ୍ ବନେଇ ନେଇଛେଁ। ତ ଏଇଟା ଦେଖୁନ୍, ମୁଇଁ କାଁ ଗୁଟେ କରୁଥିଲି ମୁଇଁ? ହଁ, ତାର୍ ବାବୁ କହେଲା କି ନି ବେଗ୍କେ ମମି ଟିକେ ଫାଡ଼ି ଯାଇଛେ ବୋଲା ଯେ ମୁଇଁ ତାକେ ବେଗ୍କେ ସିଲେଇ କରିନଥିଲି। ଆଉ ସାନ ବାବୁ ଏଇଟା ଟ୍ରାକ୍ଟର ବନେଇକିରି ଖେଲୁଥିଲା, ବସିଥିଲା। ତ ଆଜିକା ନାସ୍ତା ତ ଆପଣମାନେ ଦେଖଲେ ମୋର୍, ଆଉ ଲେକିନ୍ ରାନ୍ଧବାରଟା ଆଉ ନାସ୍ତା ବନାବାରଟା ଆପଣମାନଙ୍କ ସାଙ୍ଗେ ମୁଇଁ ନାଇଁ ସେୟାର କରିପାରିଲି ନ, ସବୁଦିନ ନାଇଁ କରି ହୁଏ। ତ ଏଇଟା ଦେଖୁନ୍, ଛୁଆମାନେ ଗାଧିକିରି ପଲେଇ ବି ଆଇଥିଲେ ନ, ତ ବାବୁମାନଙ୍କୁ ଏଟା ରେଡ଼ି ହଉ ବୋଲି, ଆଉ ରେଡ଼ି ହେଲେ ଆଉ ତାମାନେ ନାଇଁ ଭାତ୍ ଖାଉଁ ବୋଲୁଥିଲେ। ମୁଇଁ ଜବରଦସ୍ତ ତାକୁ ଭାତ୍ ଖାଅ ବୋଲି କହିଲି ବୋଲେ ସେମାନେ ଟିକେ ଭାତ୍ ଖାଇଲେ, ନାହେଲେ ପେଟ୍ ଗରମ୍ ହେଇଯାଏସି କି ନାଇଁ, ହେଥିର୍ ଲାଗି ଛୁଆମାନଙ୍କୁ ଟିକେ ଭାତ୍ ଦେନେସି ବେଲେ ଆଉ ଦେଲି। ଆଉ ତାହେରୁ ଏଇଟା ମୁଇଁ ନେଇ କପଡ଼ା ତ ନାଇଁ ଶୁଖେଇ ବେଲେ ଏଟା ମୁଇଁ ଶୁଖାସି ବେଲେ ଆଉ ଆର ବନକେ କହିଲି କିନି, ଆଜିକା ତ ତୋର୍ ବାପା ନେଇ ନାଇଁ ଛାଡ଼, ଆମେ କଟକ ଯିମୁ ଆଉ ତୁମେ ତ ଚାଚା ସାଙ୍ଗେ ଯିବ ବୋଲି ମାନେ ହଁ ବେଲେ। ଆଉ ଏଇଟା ଥିଲା ବେଲେ ଆର ତାକେ କହିଲି କି ଭିଡ଼ିଓ ଟିକେ କରି ପକା ବେଲେ ସେ କରୁଥିଲା। ତ ଏଇଟା ମୁଇଁ ମୋର୍ ଶାଢ଼ୀକେ ଶୁଖେଇ ନେସି ବେଲି। ତ ମୁଇଁ ଇହାଦେ ଯିମି ବୋଲି ଘାଏ ବାଗି ନାଇଟି ଏଟା ପିନ୍ଧି ନେସି ବେଲି, ନାହେଲେ ଶାଢ଼ୀ ପିନ୍ଧିଥିଲି। ତ ନାଇଟି ଘାଏ ପିନ୍ଧି ଯାଇଥିଲି ଆଉ ତାହେରୁ କିନି ଆମେ ଫେର୍ ବାହାରି ଯାଏସୁଁ କଟାମାଝି ଯିବାର୍ ଲାଗି। ତ ଏଇଟା ଦେଖୁନ୍, ମୋର୍ ସବୁ କାମ୍ ସରଲାନ, ବାବୁମାନେ ବି ତ ଗଲେନ। ତ ଇହାଦେ ଦେଖୁନ୍, ମୁଇଁ ରେଡ଼ି ବି ହେଇଗଲିନ ଇହାଦେ କଟାମାଝି ଯିବାର୍ ଲାଗି। ତ ଦେଖୁନ୍, ମୋର୍ ଘର୍ ଦ୍ୱାର୍ ସବୁ ମୁଇଁ ସଫା ସୁତର୍ କରି ସାରିନ। ଇ କାମ୍ ଯଦି କରିକି ନାଇଁ ଯିବା ବେଲେ ଯଦି ପଡ଼ିଥିଲେ ନାଇଁ କେଁ, ମହା ବିରିତିତା ଲାଗ୍ସି। ତ ଏଟା ସବୁ କାମ୍ କରି ନେବାର୍ ଲାଗି ପଡ଼୍ସି। ତ ଦେଖୁନ୍, ଆମେ ପୁରା ବାହାରି କରି ପଲେଇ ଆଇଲୁନ କଟାମାଝି ପାଖାପାଖି। ତ ଏଇଟା ଦେଖୁନ୍, ଆମେ କଟାମାଝି ରାସ୍ତାରେ ଏଟା ଯାଉଛୁଁ ଆଉ ଏଟା ମୁଇଁ ଟିକେ ଭିଡ଼ିଓ କରି ପକାସି ବେଲି ଆଉ କରିଥିନି। ତ ଖରା ବେଶୀ ହେଇଥିଲା ନ, ଆଉ ଖରା କିନି ଏଇଥରଟା ଟିକେ ଏନ୍ତା ଥଣ୍ଡା ବେଶୀ ଆଉ ନାଇଁ ଲାଗ୍ବା, ଟିକେ ଗରମ୍ ଲାଗି ବସଲାନ ବେଲେ ଦୁଇପହର ଟାଇମ୍ ବଲୁନ୍ ତ। ଏଇଟା ଦେଖୁନ୍, ପେଟ୍ରୋଲ ପମ୍ପ ପହଞ୍ଚି ଗଲୁ। ଯେତେବେଲେ ଇନକେ ପହଞ୍ଚିଲୁ ନାଇଁ କି ଆମର୍ ପ୍ରୋଗ୍ରାମ ଅଲଗା ହେଇଗଲା। ତ ତାର ପାଖେ ମୁଇଁ କହିଲି କିନି ବାହାରକେ ତ ଏଥର କେହେନିକେ ବୁଲି ନାଇଁ ଯାଇ, ଚାଲ ଆଜି କେନ ଗୁଟେ ବୁଲେଇ ନିଅ ବୋଲି ବେଲେ ସେମାନେ କହିଲେ କିନି ହଁ ଚାଲ ବୁଲି ଯିମା ବୋଲି ଆଉ ଗୁଟେ ମନ୍ଦିରକେ ଗଲୁ। ଏଟା ଦେଖୁନ୍, ରାମ ମନ୍ଦିର ବାଟେ ପଡ଼ିଥିଲା କଣ୍ଟାବାଞ୍ଜିର। ତ ରାମ ମନ୍ଦିର ଆପଣମାନଙ୍କ ସାଙ୍ଗେ ମୁଇଁ ଟିକେ ସେୟାର କରିନେଇଛେଁ। କାଁ ହେଲା ଯେ ତାର ବାପା ଯେତେବେଲେ କହିଲେ ରାମ ମନ୍ଦିର ବୋଲି ମୁଇଁ ଟିକେ କଲି ଭିଡ଼ିଓ, ନାହେଲେ କିନି ଭିତରକେ ଯାଇଥିଲୁ ନା, ଟାଇମ୍ ନାଇଁ ହୁଏ ବୋଲିକିରି ଭିତରକେ ନାଇଁ ଗଲୁ। କେତେ ବଡ଼ ହନୁମାନ ବୀରଟେ ଅଛନ୍, ରାମ ମହାପୁରୁଷ ଯେହେତୁ ଅଛନ୍ ବେଲେ ରାମ ହନୁମାନ ବୀର ତ ବହୁତ ବଡ଼ଟା ଥିବେ। ତ ଯେନ୍କି ଆମେ ଯିମୁ ବୋଲୁଥିଲୁ ଯେନ୍ ଜାଗା ନାଇଁ କି ସେଟା ଆମେ ଦେଖୁନ୍ ପହଞ୍ଚି ଗଲୁ ନା। ଆପଣମାନେ ବି ଦେଖୁନ୍ ଆଜିକା ଆମର୍ ସାଙ୍ଗେ ପୁଞ୍ଜିପଥର ମନ୍ଦିର। ତ ଇନୁ ମା'ଙ୍କର ଦର୍ଶନ କରୁନ୍ ଆପଣମାନେ ବି ସମସ୍ତେ। ଦେଖୁନ୍, ଆମେ ପୂଜା ପୂଜି ଇହାଦେ କର୍ମୁ। ତ ଇନୁ ଦେଖୁନ୍, ନଡ଼ିଆ ପୂଜା ସେଠି ତାର୍ ମାନେ ତ ଆମେ ଧରିକରି ନାଇଁ ଯାଇ, କାଁ ହେଲା ମନ୍ଦିର ଯିବାର ପ୍ରୋଗ୍ରାମରେ ତ ଆମେ ନାଇଁ ଯାଇଥାଇ, ଆମେ ଖାଲି ମିସ୍ ବୁଲି ଯାଇଥିଲି କଟାମାଝି। ତ ତାର ବାପା ହେନ୍ତା ବେଲେ ବେଲେ ହେନୁ ଘିନଲି। ଆଉ ଏଟା ଦେଖୁନ୍, ପୂଜା ପୂଜି ଟିକେ କରିବେନି ଆଉ କଲୁ। ଏ ଦେଖୁନ୍, ଯେନ୍ ମାନସିକ କଲା ନଡ଼ିଆ ମାନେ ସବୁ ଓହ୍ଲା ହେଇଛେ ଇଆଡ଼େ। ତ ମା'ଙ୍କର ଦର୍ଶନ କଲେ ଆପଣମାନେ ବି ମୋର୍ ବ୍ଲଗ୍ରେ। ଆଉ ଦେଖୁନ୍, ଇହାଦେ ସବୁଆଡ଼େ ମନ୍ଦିର ମାନେ ଅଛି ଆଉ ଜାଗାଟା କିନି ବହୁତ ବଢ଼ିଆ ହେଇଛେ, ବହୁତ ବଢ଼ିଆ। ଭଗବାନ ବି ଯେନ୍ ଅଛନ୍ ନାଇଁ କେଁ, ବହୁତ ବଢ଼ିଆ ଦିଶୁଛନ୍। ଦେଖ, ହନୁମାନ ବି ଅଛନ୍ ଇନୁ। ତ ହନୁମାନ ମନ୍ଦିର ବି ମୁଇଁ ଟିକେ ଦର୍ଶନ କରି ପକାଲି। ଆଉ ସିଆଡ଼େ ଗଲୁ ବେଲେ କେନ୍ ମହାପୁରୁ ମୁଇଁ ନାଇଁ ପଢ଼ିନ ବୋଲୁନ୍ ତ, ଆଉ ଖାଲି ଦେବୀ ଗୁଟେ ଆନ୍ ସେନୁ। ଆମେ ନାଇଁ ପଚରେନୁ, କେହି ନାଇଁ ଦେବେ ନାଇଁ ପଚରେ, ଖାଲି ମୁଡ଼ିଆଟେ ମାରଲୁ ଆଉ କିନେ ପଲେଇ ଆଇଲୁ। ତ ଆପଣମାନଙ୍କୁ ଟିକେ ଦେଖିନେମି ବୋଲି ଏଟା ପାଖକେ ଗଲି। ଦୂର ଯେତେଟା ଭିଡ଼ିଓ କଲି ବେଲକେ ନାଇଁ କେଁ ଜନା ନାଇଁ ପଡୁଥାଇ, ତ ହେଥିର୍ ଲାଗି ମୁଇଁ ଟିକେ ପାଖକେ ଯାଏସି ଆଉ କରିନେମି ବୋଲି ବେଲେ ଜନା ପଡ଼ଲେ। ତ ଦେଖୁନ୍, ମା'ଙ୍କର ଦର୍ଶନ କରୁନ୍ ଆପଣମାନେ ବି ସମସ୍ତେ। ତ ଲାଇଟ୍ ଭିତରେ ନାଇଁ ଥାଇ କିନି ବେଲେ ଟିକେ ଅନ୍ଧାର ଅନ୍ଧାର ଲାଗୁଥିଲା ବେଲେ ହେଥିର୍ ଲାଗି କିନି ନାଇଁ ଦିଶୁଥାଇ କ୍ଲିୟର। ତ ତେନୁ ଆମେ ନୁ କରି ସାରନୁ ଆଉ ତେନୁ ଆମେ ପର୍ବତ ଉପରେ ଚଢ଼ବାର୍ ଲାଗି ଏଟା ଦେଖୁନ୍ ପଲେଇ ଆଇଲୁ ନ। ଆଉ ମେନ୍ ଗେଟ୍ ଦେଖୁନ୍, ପୁରା ଦେଖଲେ ଡରି ମରବେ ଯେନ୍ତା ହେଇଛି ଯେ। ତ ତାର ବାପାକେ କହିଲି କିନି ଭିଡ଼ିଓ ଟିକେ କରିନି ଗୋ, ମୁଇଁ ସବୁବେଲେ ଧରି ଧରି ମୋର୍ ହାତ୍ ଚିଆଲାନ ବେଲେ ବେଲେ ସେମାନେ ଟିକେ ତାର୍ ଏଟା ଭିଡ଼ିଓ କରି ନଉଥିଲେ। ତ ମୁଇଁ ଟିକେ ଫଟୋ ଟିକେ ହେଇନେସି ବେଲେ ଦେଖୁନ୍, ଫଟୋ ଟିକେ ହେବାର୍ ଲାଗି ଠିଆ ହେଲିନ। ତ ତାର ବାପା ଏଟା କହିଲେ କିନି ଆନ୍ କରିନେମି ଭିଡ଼ିଓ ଯେତେବେଲେ ବେଲେ ଫଟୋ ଦୁଇଟା ଘିଚି ନେଇଥାଉ ବୋଲି ବେଲେ ସେମାନେ ଫଟୋ ବି ଦୁଇଟା କରି ନେଇଥିଲେ। ଆଉ ବଢ଼ିଆ ଲାଗୁଛେ ନେ ସିନ୍ଟା, ପୁରା ଡରି ମରବ ଯେନ୍ତା ଜାଗା ହେଇଛେ ବି ସତେ ବାବୁ। ଯେତେବେଲେ ଉପରକେ ଗଲୁ ନାଇଁ ବହୁତ ଡର ଲାଗୁଥିଲା। ତ ଦେଖୁନ୍, ଇହାଦେ ତାର ବାପାକେ କହିଲି କିନି ମୁଇଁ ତମର୍ ବି ଟିକେ ଆନ ଭିଡ଼ିଓ ମୁଇଁ କରି ପକାସି ବେଲେ, ଆର୍ ଆମେ ତ ଉତରି ଆଇଲି ଆଉ ନେକେ ତାକୁ ବି ଟିକେ ଭିଡ଼ିଓ କରି ପକାଲି। ତ ତାର ବାପାକେ ଟିକେ ଫଟୋ ଟିକେ ଘିଚିଲି ଆଉ ତାକୁ ବି ଟିକେ ଭିଡ଼ିଓ କରି ନେଇଥିଲି। ଆଉ ଦେଖୁନ୍, ଗୁମ୍ଫା ପୁରା ଯେନ୍ତା ହେଇଛେ ନିକେ, ଟିକେ କଲର୍ ଫେଡ୍ ସେନ୍ତା ହେଇଛେ ବୋଲୁନ୍ ତ। ଯେତେବେଲେ ଯାତ୍ରା ବେଲେ କଲର୍ ଫେଡ୍, ଆଉ ଟିକେ ଡରି ମରବ ଏନ୍ତା ଜାଗା ନୁ, ଯେନ୍ତା ସିନ୍ ମାନେ ହେଇଛେ ଯେ। ତ ଏନ୍ତା ଜଙ୍ଗଲ ଜାଗା ମାନକୁ ଏନ୍ତାଟା ଦେଖିଲେ ଭାରି ଡର ଲାଗ୍ସି ମତେ ବି। ତ ଦେଖୁନ୍, ତାର୍ ବାପା ବି ଏଟା ଫଟୋ ହେବାର୍ ଲାଗି ଠିଆ ହେଲେନ। ତ ମୁଇଁ କହିଲି କି ଅନ୍ଧାର ଦିଶୁଛେ, ଟିକେ ଆଗକେ ଆସ ବୋଲି, ସେମାନେ ଫେର୍ ଏଟା ଟିକେ ଆଗକେ ଆସଲେ। ତ ଆମେ ଦୁହି ଜଣ ଆଜିକା କେନ୍ତା ଗୁଟେ ବାହାରଲୁ, ପ୍ରୋଗ୍ରାମ କଲୁ ଯେ ମୁଇଁ ବି ନାଇଁ ଜାନି, ଅଚାନକ ପୁରା ସତେ ପଲେଇ ଗଲୁ। କେଭେ ବି ତାର୍ ବାପା ସାଙ୍ଗେ ଆମେ ଏନ୍ତା ଅଚାନକ ନାଇଁ ଯାଇଥି। ଏନ୍ତା ଘରୁ ବାହାରିକରି ଯେନ୍ ଜାଗାକେ ଯିବାର୍ ଥିଲା ଯାଉଁ, ଆଉ ଏନ୍ତା ସେନୁ ଯାଇକରି ଏନ୍ତା ପ୍ରୋଗ୍ରାମ କେଭେ ନାଇଁ ବନେଇଥି। ତ ଦେଖୁନ୍, ଆମେ ଭିତରକେ ପଲେଇ ଆଇଲୁନ ଇହାଦେ। ଆଉ ଇନୁ କିନି ଖାଲି ଜଙ୍ଗଲ ସଥରେ ବୁଆ, ପୁରା ଦୁହି ଆଡ଼େ ଦେଖଲେ କିନି ଖାଲି ଗଛ୍ କୁଣ୍ଡାର କିଛି ବି ନାଇଁନ। ତ ଦେଖୁନ୍, କେଡ଼େ କେଡ଼େ ଗଛ୍ ମାନେ, ଆଉ କିହେ ବି ନାଇଁ ଥେ। ଆଉ ଯେନ୍ ଛିନା ଜାଗା ପୁରା ନାଇଁ କହନ। ତାର୍ ବାପା କହୁଥାନ୍ ବହୁତ ଛିନା ଜାଗା, ଭଲ୍ ଜାଗା ବି ଇଟା ନୁହେଁସେ ବୋଲି କହିଲେ ମତେ। ତ ଫେର୍ ବି ମୁଇଁ ତାହାକୁ ବୋଇଲି ଚାଲ ଯିମା ଦେଖିଆମା, ଆଇଛୁ ତ ଏତ୍କି ଦୂର, ଚାଲ ଦେଖମା ବୋଇଲି। ଆର୍ ଏଟା ତାହାକୁ ଚାଲ ଚାଲ ବୋଲୁଥିଲି, ଫେର୍ ବି ତାମାନେ କଧରୁଥାନ୍ ଦେଖୁନ୍, ଏଟା ପଛେ ପଛେ ଆଉଛନ୍, ଲେକିନ୍ ମୁଇଁ ଆଗେ ଆଗେ ଆଉଥିଲି। ଆଉ ହନୁମାନ ମାନେ ବି କିନି, ହନୁମାନ କି ମାଙ୍କଡ଼ ଯିବ ମୁଇଁ ହେଟା ନାଇଁ ଜାନି, କେତେ ପୁରା ଗଛ୍ ମାନକୁ ଥାନ୍। ମୁଇଁ ମୋବାଇଲ୍ ଯେତେବେଲେ ଭିଡ଼ିଓ କରୁଥାଏଁ ବେଲେ କେ ନାଇଁ କେଁ ଘିଚି ନେଇ ଯିବେ କେଁ ବୋଲି ଡର ଲାଗୁଥାଏ। ତ ଭିତର ଆଡ଼େ ଥାନ୍, ଡେଗୁଥାନ୍ ସବୁଆଡ଼େ। ଆର୍ ସିଆଡ଼କେ ଯେତେବେଲେ ଗଲୁ ବେଲେ କେ ନାଇଁ କେଁ ବାଇକ୍ ମାନକୁ ଦେଖଲୁ, ନାଇଁ ରେ ବା ଭିତରେ ଅଛନ୍ କିଏ କିଏ ବୋଲି ଭାବଲୁ। ତାର୍ ଯେତେବେଲେ ଉପରେ ଗଲୁ ବେଲେ ଆର୍ ପୁରା ଛିନା, କେହି ବି ନାଇଁ ଥେ। ଦେଖୁନ୍, ଏଟା ଗାଡ଼ି ମାନେ ଥୁଆ ହେଇଛେ, ଇନୁ ଗାଡ଼ି ଥୁଇକରି ତାର୍ ମାନେ ଉପରକେ ଯିବ। ଏଇଟା ଫେର୍ ବି ଯେନେ ଆମେ ଆଇଲୁନ ପୁରା ବନେ ଦୂର ତକ୍ ଚାଲି ଆଇଲୁନ, ଆମେ ଭକୁଆ ହେଇଗଲୁ। ଗାଡ଼ି ଆମର୍ ଭିତରକେ ଧରିକିରି ଆଇବାର୍ ଥିଲା, ଲେକିନ୍ ଆମେ ଗାଡ଼ି ନା ଆନିନ। ତ ଦେଖୁନ୍, ଇହାଦେ ନିକେ ଏଟା ମେନ୍ ଗେଟ୍, ତାର୍ ମାନେ ଇନୁ ମେନ୍ ଗେଟ୍ ତ ସେନୁ ଦେଖିଥିଲେ, ଫେର୍ ଗୁଟେ ଗେଟ୍ ଇନୁ ଅଛେ ମତେ ଲାଗୁଛେ। ତାର୍ ଇନୁ ଭିତରେ ଦୁକାନଟେ ଅଛେ, ଇନୁ ପୂଜା ସାମାନ ଘିନିକରି ଯାଏସନ୍ ଉପରକେ। ତ ଇନୁ ଦୁକାନ ନିକେ ବନ୍ଦ ଥିଲା। ଆମେ ହେନୁ ଖାଲି ଉପରକେ ଯିବାର୍ ଲାଗି ଯେତେବେଲେ ହେନୁ ଦେଖଲୁ ବେଲେ କିନି ଭଗବାନଙ୍କର ଏଇଟା ମୂର୍ତ୍ତିଟେ ଅଛେ, ଆଉ ସେନୁ ରଥରେ କେନ୍ ଭଗବାନ ଗୁଟେ ଅଛନ୍, ମୁଇଁ ଭଲସେ ନାଇଁ ଦେଖିନ, ସିଆଡ଼କେ ସଡ଼ନ ପଲେଇ ଗନି। ତ ଇନୁ ଚପଲ ଚୁପଲା ଖୁଲିକରି ଯାଏସନ୍ ବୋଲି ଲିଖା ହେଇଛେ, ଇନୁ ଆମେ ନାଇଁ ଦେଖିନୁ ହେତେବେଲେ। ଇହାଦେ ଯେତେବେଲେ ଆମର୍ ଭଏସ ଓଭର ଦଉଛେ ନାଇଁ କେଁ, ହେତେବେଲେ ଇହାଦେ ଜାନି ପାରୁଛେଁ, ଇନୁ ଚପଲ ଖୁଲିକରି ଯାଅ ବୋଲି ଲିଖା ହେଇଛେ କବାଟର ହେନୁ, ଇହାଦେ ଦେଖୁଛେଁ ମୁଇଁ। ତ ମୁଇଁ ତ ନାଇଁ ଖୁଲି ଆର ଯାଇଥିନୁ, ଆମେ ନାଇଁ ଜାନି, ଭଗବାନ ସେଟା ନାଇଁ ଜାନିବେ ନ କେନ୍ ନାଇଁ ଜାନି ବୋଲିକରି। ପହଲା ପହଲା ଯାଇଥିନୁ, କାଣାକେ ଆମେ ଜାନମୁ। ତ ଆପଣମାନେ ଯଦି ପାଖର୍ ଆନ୍ ବେଲେ ଇ ମନ୍ଦିର୍ ଥରେ ଆସବେ ବୁଲି, ବଢ଼ିଆ ହେଇଛେ ଜାଗାଟା, ଆପଣମାନେ ଦେଖିକରି ଯିବେ। ଆଉ ମାନେ ଲେଡ଼ିଜ୍ଟେ ନାଇଁ ଠିଆ ହେଇଛନ୍ କେଁ, ବସିଛନ୍, ସେମାନେ ନାଇଁ କେଁ ପୁରା ଉପରୁ ଯାଇକରି ଆସିକରି ହଇରାଣ ହେଇଯାଇଛନ୍ ଆର୍ ବସିଛନ୍। ମୁଇଁ କାଁ ଭାବୁଥିଲି ଅଧା ପାଉଁଛ ଥିବା, ଦେଖିନି ପୁରା ଏତେଟେ ପାଉଁଛ, ବାପରେ! ମୁଇଁ କେଭେ ମୋର୍ ଜୀବନରେ ଏତ୍କି ପାଉଁଛ ନୁହେଁ ଚଘେନ୍ତେ। ପୁରା ସେଁ ସେଁ ହେଇକିରି ଅଧା ଉଥି ସବୁ ହେଇସାରିନ, ପୁରା ଝାଲ୍ ଝୁଲି ବି ଦେଇ ସାରିଲାନ। ମତେ ଆର୍ କିଛି କାମ୍ ନାଇଁ କରବା, ଗୋଡ଼୍ ତାର୍ ଆପେ ସୁଖେ ଗୋଡ଼୍ ଏନ୍ତା ଇଆଡ଼୍ ସିଆଡ଼୍ ପଡୁଛେ। ଆଉ କିନି ମତେ କିନି ବହୁତ୍ ପୁରା ଅସତେ ଅଥା ଲାଗିଥିଲାନ। ମୁଇଁ ତାର୍ ବାପାକେ କହୁଥିଲି କେତନିଟେ ଅଥା ଲାଗଲାନ ବେଲେ, ତାର୍ ବାପା ଚାଲ୍ ଯିମା ଘରକେ ବେଲେ, ମୁଇଁ ନାଇଁ ନାଇଁ ଦେଖମା ବୋଲିକିରି ଆଗକେ ଯାଉଥିଲି। ତ ଯଦି ଆପଣମାନଙ୍କୁ ମୋର୍ ଭିଡ଼ିଓଟା ଭଲ୍ ଲାଗ୍ସି ବେଲେ ଲାଇକ୍, ସେୟାର, କମେଣ୍ଟ କରବାଟା ବିଲକୁଲ ନାଇଁ ଭୁଲବେ। ଆଉ ଯଦି କେହି ନୂଆ ଅଛନ୍ ବେଲେ ପ୍ଲିଜ୍ ଯାଇକରି ସବସ୍କ୍ରାଇବ୍ କରିନେବେ। ସବସ୍କ୍ରାଇବ୍ ନାଇଁ କରନ୍ ବେଲେ ଆପଣମାନଙ୍କ ଫ୍ୟାମିଲି ଫ୍ରେଣ୍ଡ ମାନଙ୍କ ସାଙ୍ଗେ ଟିକେ ବି ସେୟାର କରିନେବେ। ତ ମୁଇଁ ଆପଣମାନଙ୍କୁ ସବୁବେଲେ ରିକ୍ୱେଷ୍ଟ କରିଥାଏ, ଆପଣମାନଙ୍କ ସପୋର୍ଟ ମତେ ନିହାତି ଏକା ଦରକାର। ତ ଚାଲୁନ୍, ଭିଡ଼ିଓରେ କଣ୍ଟିନ୍ୟୁ କରୁନ୍ ଫ୍ରେଣ୍ଡ, ଆଉ ଆପଣମାନେ ଫୁଲ୍ ଏନ୍ଜୟ କରବେ। ଆଉ ବହୁତ ବଢ଼ିଆ ଜାଗାଟେ, ଆପଣମାନେ ମିସ୍ ନାଇଁ କରୁନ୍, ଫୁଲ୍ ପୁରା ଲାଷ୍ଟ ତକ୍, ମୂଲଠୁ ଲାଷ୍ଟ ତକ୍ ଦେଖିନଉନ୍ ଯେ ଆପଣମାନେ ଜାନିପାରବେ ଭିଡ଼ିଓରେ କାଣା ଅଛେ କାଣା ନାଇଁ। ତ ମୁଇଁ ଆପଣମାନଙ୍କୁ ଟିକେ ମ୍ୟୁଜିକ୍ ଦେଇନେଛେ, ଆପଣମାନେ ମ୍ୟୁଜିକ୍ରେ ଟିକେ ଏନ୍ଜୟ ହାଲତ ଖରାପ ରେ ବା। ଆରେ କିଏ ଯେ ଶୁଖି ଯିବ। ହେ ଦେଖ ଗୋ, କଥା ହେଇ। ପୁରା ପାହାଡ଼ କିନି ଏଇଟା। ଯା ଦେଖ ଫଟୋ। ଆସ। ୟାର ମୁହଁ କର, ଠିଆ ହ। ୟାର ମୁହଁ କର ଟିକେ। ର, ର। ହଁ, ଇହାଦେ ହେବା। ତ ଫ୍ରେଣ୍ଡ, ଆମେ ଦେଖମୁ କେତେ ସାରା ପାଉଁଛ ଚଘିଥିଲୁ, ଆଉ ଇହାଦେ ବେଶୀ ହଇରାଣ ଲାଗଲା କି ତାରା ଏଟା ମୁଇଁ ଆଉ ନାଇଁ ପାରା ଯାଇ ବୋଇଲେ, ଆ ଚାଲନ ତଲକେ ପଲାମା ବେଲି। ମତେ ବି ବହୁତଟେ ହଇରାଣ ଲାଗଲା ପୁରା, କେଥିନି ଅଥା ହେବାର୍ କେ ପଡୁଛେ। ଆଉ ଯଦି ଆପଣମାନଙ୍କର ଦେଖବାର୍ ଅଛେ ବେଲେ ଟିକେ ମେହନତ କରବେ ଆଉ ଉପରକେ ଚଘବେ। ପାଖର୍ ଯଦି ମୋର୍ କେହି ବ୍ଲଗ୍ ଦେଖୁଛନ୍ ବେଲେ ପ୍ଲିଜ୍ ଯାଇକରି ଟିକେ ବୁଲି ଆସବେ। ବହୁତ ବଢ଼ିଆ ମନ୍ଦିରଟେ ହେଇଛେ ଆଉ ଉପରେ ଦୁର୍ଗା ମା ଅଛନ୍ ଆଉ ବହୁତ ବଢ଼ିଆ ଲାଗୁଛେ। ଅତି ପୁରା ବହୁତଟେ ପାଉଁଛ ଅଛେ, 400 କେତେଟା ପାଉଁଛ ଅଛେ। ତ ମୁଇଁ ଇଟା ଆମେ ତ ଯାଇ ନା ପାରଲୁ, ଘୁଚି ଆଇଲୁ। ତ ବ୍ଲଗ୍ଟା ଫ୍ରେଣ୍ଡ ମୁଇଁ ଇନୁ ଏକା ଏଣ୍ଡ କରମି, ଦେଖା ହମା ଗୁଟେ ନ୍ୟୁ ଆଣ୍ଡ ଫ୍ରେଶ୍ ବ୍ଲଗ୍ରେ। ଆଉ ଯେନ୍ ଫଟୋ ମାନେ ନେଇକେ ମନ୍ଦିରର ଉପରଟା ଆପଣମାନଙ୍କୁ ମୁଇଁ ଫଟୋ ଟିକେ ଦେଇନେଇଛେଁ, ପଛେ ଦେଖିବେ। ଉପରେ ଏନ୍ତା ହେଇଛେ ଜାଗା, ଆଉ ଏନ୍ତା ଦୁର୍ଗା ମନ୍ଦିର ଅଛେ ଉପରେ, ଆଉ ଏନ୍ତା ସିନ୍ ମାନେ ଅଛେ, ଏନ୍ତା ଉପରେ ଅଛେ। ଆଉ ମୁଇଁ ଉପରକେ ନାଇଁ ଯାଇ, ବାକି ଆଗରୁ ଆମର ପାଖେ ଫଟୋ ଥିଲା ତ, ବେଲେ ଆପଣମାନଙ୍କର ସାଙ୍ଗେ ଟିକେ ମୁଇଁ ସେୟାର କରିନେଇଛେଁ। ତ ଫ୍ରେଣ୍ଡ, ଦେଖା ହେମା ଗୁଟେ ନ୍ୟୁ ଆଣ୍ଡ ଫ୍ରେଶ୍ ବ୍ଲଗ୍‌ରେ। ଟାଟା, bye bye, good night.